ଜୁହାର, ଜୟ ଜଗନ୍ନାଥ। ଆପଣମାନକେ ବହୁତ ସାରା ସ୍ୱାଗତ ଆମର୍ ଗାଁର ନାମ ଯଜ୍ଞ ଦିନର ଭିଡିଓକେ। ଆଉ ଆମର୍ ଗାଁ ଥି କିନି ଏଥର ଅଷ୍ଟପ୍ରହରୀ ହେଲା, ମାନେ କି ଦିନେ ହେଲା ରାତକର୍ ଲାଗି, ତାର୍ ଆର ଦିନ ନାମ ଛାଡ଼ିଦେଲେ। ତ ଇଠାନେ ମୁଇଁ, ମୋର୍ ଦେହ ଖରାପ ଥିଲା ବେଲେ ମୁଇଁ ଆଲତି ନି ଦେଇ। ଆଉ ଇନେ ଆମେ ଇତିଶ୍ରୀ, ମୁଇଁ, ଇମାନେ ସଭେ ବସିକିରି ଇନେ ଆଲତିର ଏନ୍ଜୟ କରୁଥିଲୁ। ତାରପରେ ମୋର୍ ଜେଠାନ୍ ଘରେ ବି ଆସିଥିଲେ, ତ କେନ୍ ଆଡ଼େ ଅଛନ୍ କହିକିରି ଇଟା ଦେଖୁନ୍ ଯାଇଥିଲି। ତ ଇନେ ଦୁହି ମା ବେଟା ଦେଖୁଛନ୍। ତାରପରେ ମୁଇଁ ତାଙ୍କେ ଡାକଲି, ମୋର୍ ଆଡ଼େ ଆସଲେ। ସେନୁ ଇନେ ଚେୟାର ପଡ଼ିଥିଲା, ଚେୟାର ଥିକେ ବସଲୁ ଆଉ ଆମେ ଆଲତିର ଏନ୍ଜୟ କଲୁ। ସେନୁ ବାବୁ ଇଟା ଭିତରେ ଥିଲା, ବାବୁ ଇଟା ହମକେ ଦେଖିକରି ଆସଲା, ହସତେଲ୍ ଆସୁଛେ। ଆଉ ଇଟା ଦିଶା ଆଉ ତାର୍ ମା ବି ଥିଲେ। ଇନେ ଆଲତି ଦେଇ ସାରଲେ ଆଉ ଭୋଗ ଆନିଥିଲେ, ଇଟା ପ୍ରସାଦ ଦଉଛନ୍। ଦେଖ, ପ୍ରସାଦ ବୁଲଉଛନ୍ ବେଲେ ଆମକେ ଇନେ ଠିଆ ହେଇଥିଲେ ବେଲେ ସବକେ ଦେଲେ କହ ତ, ଆମକେ ବୋଲିକିରି ନି, ଇନେ ଯେତକି ଲୋକ୍ ଥିଲେ ସମସ୍ତଙ୍କେ ଦଉଥିଲେ। ତାରପରେ ମୁଇଁ ଆଉ ନାନୀ କରି ଇଟା ଦର୍ଶନ କରବାର୍ ଲାଗି ଯିମୁ। ଆଉ ଯେନ୍ ମାନେ ଏଖେନ୍ ଢୁକିଛନ୍, ଯେନ୍ ପାର୍ଟି ନାମ୍ ନାଚିକି ଢୁକିଛନ୍ କହ ତ, ତାଙ୍କର୍ ସଙ୍ଗେ ଇଟା ଚାର୍ ପାଞ୍ଚ ରାଉଣ୍ଡ କିନ୍ଦରସୁଁ, ଆଉ ସେନୁ ବାହାରି ପଲେଇ ଆସୁଁ। ତାରପରେ ଏଖେନ୍ ଇଟା ଯମୁନା ଆଉ ମୋର୍ ବେଷ୍ଟ ଫ୍ରେଣ୍ଡ କରି ବସିଛନ୍। ମୋର୍ ବେଷ୍ଟ ଫ୍ରେଣ୍ଡକେ ତ ଆପଣମାନେ ଜାନିଥିବେ, ଯେନ୍ ପର୍ପଲ୍ କଲର୍ ଡ୍ରେସ୍ ପିନ୍ଧିଥିଲା ଏଟା। ଆଉ ଇଟା ଅନ୍ନ ପ୍ରସାଦର ବି ସୁବିଧା କରାହେଇଥିଲା ଏନେ। ତ ମୋର୍ ସାଙ୍ଗ ସାଙ୍ଗେ ଇଟା ଏନେକେ ଯାଇଛୁଁ ଖାଇ କାଜେ, ଆଉ ଖାଏମୁ। ଆଉ ଏଖେନକା ନାଚମା ଟିକେ କହିକରି କହୁଥାଏ ମୋର୍ ସାଙ୍ଗ ଯେ ମୁଇଁ ପଲେଇ ଆଏସି ଘରକେ। ଏନାକେ ଖାଇ ଖୁଆ ସାରଲୁ, ଏଖେନ୍ ନାଚମୁ ସଖାଳ। ଅନ୍ଧାର ଅନ୍ଧାର ଦିଶୁଛି। ଆଉ ଆମର କ୍ଲବ୍ ଘର। ଏଇଟା ମୋର୍ ସାଙ୍ଗ, ଆପଣମାନେ ତ ଦେଖିଥିବେ, ଏଇଟା ଲିପ୍ସା ବାଉରୀ, ଆଉ ଏଇଟା ହଉଛେ ମୁଇଁ। ଆପଣମାନକେ ବହୁତ ସାରା ସ୍ୱାଗତ ଗୁଟେ ନୂଆ ଫ୍ରେଶ୍ ଭିଡିଓକେ। ଆଉ ଆମର ଏଖେନ୍ ନଗର ପୁଲିସ ସାର୍ ଦେଲେନ, ଏଟା ତିନଟା ଟିମ୍ ଆସଲେନ ନା, ତିନଟା ଦଲ ଆସଲେନ। ଏଖେନ୍ ଆଇବେ କି କେନ୍ତା କରବେ ଯେ କି ଜାନେ, ବହୁତ ସାରା ଦଲ ଆସିଛନ୍। ଆଉ ମୋର୍ ମା ତ ପୂଜା ପୂଜି କରି ସାରିଦେଲାନ, ଆପଣମାନେ ଦେଖିବେ ଆଉ ଟିକେ ପରେ ଆଉ ଯଦି ଦଲ ଆସବେ ବେଲେ। ଆଉ ଆମର ସାମ୍ନା ଘରେ ବି କେତେ ସୁନ୍ଦର ଝୁଟି ପଡିଛନ୍, ସବକର ସାମ୍ନା ଝୁଟି ପଡିଛନ୍, ଆମେ ଦେଖାମା। ଏତେ ଖରା ଥି ଦେଖ। ମୋର୍ ମା ମତେ ସକାଲୁ ଆସ୍ବୁ କହିଥିଲା, ପୂଜା ପାଠ୍ ଥି ହେଲ୍ପ କରି ଲାଗବୁ, ତୁଇ ପୂଜା କରବୁ କହିକରି କହୁଥିଲା। ଲେକିନ୍ ମୁଇଁ ଆସି ନି ପାରଲି, କାରଣ କିନି ମୋର୍ ଶଶୁର୍ ଏଖେନ୍ ଆମର୍ ଆଡ଼େ ଅଛନ୍, ତାଙ୍କେ ଟାଇମଲି ମେଡିସିନ୍ ଖୁଏଇ ଲାଗ୍ସି କିନି। ତ ସକାଲେ ନାସ୍ତା ପତର୍ ଦେଇକରି ମେଡିସିନ୍ ଦେଇଥିଲି, ଫେର୍ 12 ବଜେ ବି ଏନ୍ତା ଖାନା ପିନା ଦେଇକି ଦୁଆ କରି ମେଡିସିନ୍ ଦେଇକରି ଆସିଥିଲି। ରାତିରର୍ ମେଡିସିନ୍ଟା ଖାଲି ନି ଦେଇ, କାଏଁଯେ କି ଦଧି ହାଣ୍ଡି ଫଟେଇ ସାରଲେ ତ ମୁଇଁ ପଲାବି କ୍ୱାର୍ଟରକେ, ହେଲେ ରାତି ଫେର୍ ଖାନା ପିନା ଦେବି ଆଉ ମେଡିସିନ୍ ଖୁଆବି ନ କହିକରି ରାତିରର୍ ମେଡିସିନ୍ ନି ଦେଇ। ଆଉ ଇଟା ଆମେ 12 ବଜେ ଆଡ଼କେ, 12 ବଜିଥିଲା ସାୟଦ୍ ଆସିଥିଲୁ। ଆଉ କେତେଟା ପାର୍ଟି ଆସିକରି ଇଟା ପଲାଲେନ। ଇଟା 3 କି 4 ନମ୍ବର ପାର୍ଟି ଥିଲେ କହୁଥାଏ ମୋର୍ ମା। ଆଉ ଇଟା ବାବୁକେ ତ ଏନ୍ତା ନାମ୍ ନାଚବାର ବହୁତ ସୌକ, ତ ବାବୁ ବି ଇଟା ସେମାନଙ୍କର ସଙ୍ଗେ ମିଶି ଯାଇଛେ ଗଲା। ଆଉ ଏଇଟା ଆମେ, ମୁଇଁ ଆଉ ଲିପ୍ସା ତରବୁଜ ଖାଉଛୁଁ। ପାର୍ଟି ମାନର ଲାଗି କଟା ହେଇଥିଲା, ସମସ୍ତେ ଖାଇଛନ୍, ସବୁ ପାର୍ଟିକେ ଦିଆଯାଇଥିଲା। ତ ଯେତ୍କି ବଚିଥିଲା ଏଇଟା ମୁଇଁ ଆଉ ଲିପ୍ସା ଖାଉଛୁଁ ବାହାରେ। ଆଉ ଖରା ବି ତ ବହୁତ ଦଉଛେ, ପୁରା ବହୁତ ଖରା ଦଉଛେ। ଆଚ୍ଛା, ମାନେ ଖରା ଥିକେ ନାଚୁଛନ୍, କାଏଁ କରବ ପରେ। ତାର୍ ଆର ଦିନ ତ ବାଦଲ କରୁଥିଲା, ଲେକିନ୍ ଆଜି ଘରେ କେହି ନି ନ ବୋଲେ ତାଙ୍କର କିଛି ନି କରି। ଆଉ ଏଟା ପଦ୍ମିନୀ ଘରର ଦେଖୁନ୍, ନଡ଼ିଆଟା ଢଲି ଯାଇଥିଲା, ମୁଇଁ ଉଡ଼େଇ ଦେଲି। ଆଉ ଏଟା ଯମୁନା ଘରଟା, ଯମୁନା ଜୁଗିଛେ ବାହାରେ କା। ଇଦିର୍ ଗୁଠେ ନି ଆସନ୍। ଏ ବୁଆରେ, 20 20 40, 50 60 70 ଟଙ୍କା ହେଇଗଲା ରେ। ପଇସା ଗୁଟେ ଦେଇଦିଅ ପରେ। ପଇସା ଗୁଟେ ଉଲେଇ ଦିଏ। ତୁଇ କାଜେ କିନ୍ଦରୁଛୁ ବୋ? ଆଉ ଏଇଟା ବାବୁ ହେଲେ ପଲେଇ ଆସଲାନ। ମୁଇଁ ତାକେ ମନା କରିଥିଲି ଖରା ଥିକେ ବେଶୀ ବେଲ୍ ଯାକର୍ ନି ରହେବୁ କହିକିରି, ପୁରା ବହୁତ ଖରା ଦଉଛେ କିନି, ହେଥିର୍ ଲାଗି। ତ ଏଇଟା ପଲେଇ ଆସଲା। ଆଉ ଏଇଟା ମୋର୍ ବୋହୁ ଆଉ ମୋର୍ ଦାଦା କରି ଏଇଟା ସେଫ୍ଟି ପିନ୍ଧି ପଇସା ଖୁଚମୁ କହୁଥିଲେ ଆଉ କଥା ହଉଥିଲେ। ତ ମୁଇଁ ବି ତାକେ ଆଘନୁ 30-40 ଟଙ୍କା ଖୁଚି ଦେଇଥିଲି। ମୋର୍ ସାଙ୍ଗ ବି ତାକେ ଉଲେଇ ଦେଇଥିଲା ତାର୍ ସାର୍ଟ ଥିକେ ସେଫ୍ଟି ପିନ୍ ମାରିକିରି। ଆଉ ଏଇଟା 4 ବଜଲା ବେଲେ ଏଇଟା ମଣ୍ଡପ ନେକେ ପଲେଇ ଆଇଲୁନ ସଭେ। ଏଖେନ୍ ଦଧି ହାଣ୍ଡ ଫଟା ହେବା। ତ ମୁଇଁ ଇଟା ଟାକିଥିଲି ମଣ୍ଡପର ବାହାରେ ମୋର୍ ସାଙ୍ଗକେ, ସେ ଶିବାନୀକେ। ତ ଶିବାନୀ ଇଟା ଯାଉଛେଁ ଯାଉଛେଁ କହୁଥାନ୍ ଆଉ ନି ଆସିଥିଲେ ନା ବୋଲେ ବାହାରେ ଥିଲି ବୋଲେ ମୋର୍ ଦାଦା ଦେଖଲା ଆଉ ଗାଏଲ୍ ଲାଗଲା, ତୁଇ ମଣ୍ଡପର ବାହାରେ କାଏଁ କରୁଛୁ? ଭିତରକେ ଗଲେ ନି ହେ, ଏନେ ଦଧି ହାଣ୍ଡ ଏଖେନ୍ ଫଟାବେ ଯା କହେଲା ବେଲେ ମୁଇଁ ଭିତରକେ ଇଟା ଢୁକଲି। ଆଉ ଶିବାନୀ ବି ନି ଆସିଥିଲେ ନ, ଦଧି ହାଣ୍ଡି ଫଟେଇ ସାରସନ୍ ବେଲେ ସେମାନେ ଆଏସନ୍। ଅଷ୍ଟପ୍ରହରୀ ହରିନାମ ସଂକୀର୍ତ୍ତନ କି, ଅଷ୍ଟପ୍ରହର ହରିନାମ ସଂକୀର୍ତ୍ତନ କି, ଗ୍ରାମବାସୀ ଗୌର ଭକ୍ତବୃନ୍ଦ କି, ଦାତା ଭୋକ୍ତା କି, ସମସ୍ତ ଆବାସିକ କି, ଗୌର। ଗୁରୁ ଆନନ୍ଦେ ଏକ ବାର, ସଂସାର ସୁଖୀ ରହିବ ଭଗବାନ ଏକ ବାର। ଏହି ଗ୍ରାମର ରୋଗ ବ୍ୟାଧି କାଳକଣ୍ଟକ ଦୂର କରୁଥିବା ପ୍ରଭୁ ଆନନ୍ଦେ ଏକ ବାର। ମଙ୍ଗଳ କାମନା ପୂର୍ଣ୍ଣ କରୁଥିବା ପ୍ରଭୁ ଆନନ୍ଦେ ଏକ ବାର। ସୁଖ ବୃଦ୍ଧି କରୁଥିବା ପ୍ରଭୁ ଆନନ୍ଦେ ଏକ ବାର। ଧନ ଜନ କୃପା ଲକ୍ଷ୍ମୀ ଚତୁର୍ଭୁଜ ଫଳ ପ୍ରାପ୍ତି କରୁଥିବା ପ୍ରଭୁ ଆନନ୍ଦେ ଏକ ବାର। ସଂକୀର୍ତ୍ତନିଆ ଭାଇମାନଙ୍କର ଜୟ ଜୟକାର। ହରି ନାମ। ମୁଇଁ ପଛେ ଜୁହାର କରିବି। ଆଉ କିନି ଇଟା ମୋର୍ ସାଙ୍ଗମାନକର୍ ସଙ୍ଗେ ଫଟୋ ହେଉଥିଲୁଁ ଆମେ। କେନ୍ଟା ବିଚାର କରୁଛନ୍? ହେଁ? ହଁ। ଏଟା କାଏ ମାଲସା ପକାଏ ନା? ଏଟା ମାଲସା ଭୋଗ। ଆଉ ଟିକେ ଦେବ, ଆଉ ଟିକେ ଦେବ। ହାଇ ବେ, ହଲା ବେ। ଆଜ୍ଞା, ଆପଣ ଏନ୍ତା ଝିକି ଝିକି ଶାଢ଼ୀ ପିନ୍ଧୁଛନ୍ ଯେ ଟିକେ ଗରମ ନି ଲାଗ୍ବା? ବହୁତ ଭିଡ଼ ନି କଲେ ଖାଲି ପୁଛେ। ଆଉ ଏଟା ଶିବାନୀ ଘରେ ବି ଦୁହି ମା ବେଟି ପଲେଇ ଆସ୍ଲେନ, ଆଉ ଏଖେନକା କଲସ୍ ବସାବାର୍ ଲାଗି ଯିବେ ଯମୁନାକେ। ତ ଏଖେନ୍ ଘାଟ କଉଡ଼ି କେନ୍ତା ମାଙ୍ଗସନ୍ ଯେ ଚାଲୁନ୍ ଦେଖମା। ଗଲେ ଯମୁନା, ସଖୀ ଗଲେ ଯମୁନା, ସଖୀ ଗଲେ ଯମୁନା, ରାଧା ହୁଏ ନା, କେବେ ରାଧା ହୁଏ ନା, ରାଧା ହୁଏ ନା, କେବେ ରାଧା ହୁଏ ନା। ଏଇଠି ପଳେଇ ଆସ, ଏଇଠି ପଳେଇ ଆସ, ଏଇଠି ପଳେଇ ଆସ। ନାଗରି ଯେବେ ହୋଇବ ପାରି ଗୋ, ଯେବେ ହୋଇବ ପାରି, ଜଣ ଜଣ କରି ଦିଅ ଘାଟ କଉଡ଼ି। ଆଗୋ ଯେବେ ହୋଇବ ପାରି ଗୋ, ଯେବେ ହୋଇବ ପାରି। ଯାଅ, ଚିଙ୍ଗରା ଚୁଙ୍ଗରି ବେଣ୍ଡୁଲୁ କୁଲକୁଲା କରି ଲାଗତେ ତ। ଓ, ଯାଅ, ଯିବ, ହଁ, ଦେଖବ, କାଦୋ ହୋଇଛେ, ତଲର ବାଟେ କାଦୋ ହେ, ଚିକଟ ମାଟେ। ପୁରା କଲେବର ନାହିଁ ସଙ୍ଗେ ରୋହିଣୀ ସୁତ, କରନ୍ତି ମଥୁରା ବିଜୟ ଦାଣ୍ଡେ ଦେଖ ସଂଘାତ। ଖସି ପଡୁଛି କି ଆକାଶୀ କ୍ଷୀର ସଙ୍ଗେ ପ୍ରାଣ ଶୋଷିଲେ ନାଶ ଗଲା। କାଣା କାଣା ଦେଇଛନ୍? ଭାତ, ତରକାରୀ, ଦାଏଲ, ଖଟା ଆଉ ଖିରି। ଆଉ ଦିଶା ଇଟା ଚକ୍ରି ଧରିକରି ପିଇବାର୍ ଲାଗି ଯାଉଛେ। ଏଇଠି ସଭେ ଖାଇବାର୍ ଲାଗି ବ୍ୟସ୍ତ। ଖିରି କେ କେ ଖାଇବ ଗା? ଦିଶା ଖିରିକେ ଧରିଛନ୍ତି ଏପର୍ଯ୍ୟନ୍ତ, ପିଇବାର ନାମ ନାହିଁ। ପ୍ରସାଦ ଖାଇ ସାରଲୁ ଆଉ ଇଟା ଆମେ ପଲେଇ ଆସ୍ଲୁ କ୍ୱାର୍ଟରକେ। ଶିବାନୀ ଘରେ ଆଗ୍ଦି ଯାଉଛନ୍ ଆଉ ଆମେ ଇଟା ପଛଦି ଯାଉଛୁଁ। ଆଉ ଆମର୍ ବସୁନ୍ଧରାର ନାଇଟ୍ ଭ୍ୟୁ ଦେଖୁନ୍, କେନ୍ତା ମସ୍ତ ଦେଖା ଯାଉଛେ ଯେ। ତାରପରେ ଇଟା ଶିବାନୀ ଘରେ ପୁହଞ୍ଚି ଆଇଲେନ ତାଙ୍କର୍ C type ବ୍ଲକ୍‌କେ, ଆଉ ଆମେ ପଲଉଛୁଁ ଆମର୍ A type ବ୍ଲକ୍‌କେ। ଆସ୍ଲା ବେଲେ ଇ ବିଲ୍ଡିଂ ଗୁରାକେ ଦେଖିକରି ମୋର୍ ଗୁଟେ କଥା ମନେ ପଡ଼ିଗଲା, ମାନେ ମୋର୍ ସବସ୍କ୍ରାଇବର ଗୁଟେ, ମୋର୍ ଭ୍ୟୁଅର ଜଣେ ହେଟା ମତେ ମେସେଜ୍ କରିଥିଲେ। ସବୁ ଭିଡ଼ିଓରେ ପ୍ରାୟ ମେସେଜ୍ କରସନ୍ ଯେ ନଅ ତାଲା ବିଲ୍ଡିଂ ଯେନ୍ ବନିଛେ ସେଟା ସେୟାର କର କହିକିରି। ଲେକିନ୍ ମୁଇଁ ସିଆଡ଼େ ଯାଇ ନି ପାରବାର୍, ବହୁତ ଖରା ଲାଗି ଆଉ କାଣା ଘରୁ ବାହାରି ନି ହେବାର୍। ତ ମୁଇଁ ମୋର୍ ସାଙ୍ଗ ଗୁଟେକେ କହିଛେଁ, ମୋର୍ ସାଙ୍ଗଟେ କଲ୍ କରିଥିଲା ମତେ ଯେ ଆମେ ନ୍ୟୁ ବିଲ୍ଡିଂ ଟିକେ ରହେଲୁ ନ କହିକିରି। ତ ମୁଇଁ ତାକେ କହିଥିଲି ମୁଇଁ କେଭେ ଯିବି ତୋର୍ ନକେ ବୁଲି କାଜେ, ବେଲେ ମୁଇଁ କ୍ୱାର୍ଟର ଗୁଡ଼ାକେ ଟିକେ ସେୟାର କରବି କହିଥିଲି। ତ ସେ ହଁ ଆସ୍ବୁ କହିକିରି ମତେ କହିଛେ। ତ ମୁଇଁ ଖରା ଟିକେ ଉହୁରୁ ଆଉ କେଭେ ଗୁଟେ ଯିବି। ଟାଇମ୍ ବି ତ ଦରକାର୍ ନା ଯିବାର୍ ଲାଗି। ତ ମୋର୍ ତ କେତେଟା କାମ୍ ଥିସି ଯେ କହନି, ଆଉ ମୁଇଁ ସବୁ ଜିନିଷ୍ ମୁଇଁ ସେୟାର କରି ନି ପାରେ। ସେୟାର କଲେ ତ ଆଚ୍ଛା ମ୍ୟାନେଜ୍ କରସନ୍ କହେବେ ଆପଣମାନେ ବି। ଆଉ ଇଟା ଦେଖୁନ୍ ଜନକ୍ ରାଏତ୍ ଥିଲା। ଆଉ ନି କହେସନ୍ କେଁ, ଅପେକ୍ଷାର ଫଲ୍ ମିଠା କହିକିରି କହେସନ୍, ହେଟା ସତ୍ କହେସନ୍। ତ ଆପଣମାନେ ବି ଟିକେ ଅପେକ୍ଷା କରିଥଉନ୍, ମୁଇଁ ଆପଣମାନକେ ଜରୁର୍ ସେୟାର କରବି। ଆଉ ମୁଇଁ ସବୁ ତାଙ୍କର୍ ମେସେଜର ରିପ୍ଲାଏ ବି ଦେସି, ଲେକିନ୍ ସେମାନେ ଦେଖସନ୍ କି ନି ଯେ କି ଜାନେ, ହେଥିଲାଗି ମୁଇଁ ଭିଡ଼ିଓ ଟିକେ କହିଦେଲି। ଆଉ ଏଇଟା ଦେଖୁନ୍, ଆମର୍ ସାଙ୍ଗେ ମୁନୁ ବାବୁ ଆସିଛେ। ତ ଏଇଟା ମୁଇଁ କହୁଛେ, ଆଣ୍ଟି ଘରର୍ କ୍ୱାର୍ଟର କେନ୍ଟେ ବାବୁ କହୁଛେ, ବୋଇଲେ ହେଟେ କହୁଛେ। ଆଉ ସେ ଦୌଡ଼ି ଦୌଡ଼ି କରି ଇଟା ସିଢ଼ି ଚଢୁଛେ, ବୋଇଲେ ମୁଇଁ ଇଟା ତାର୍ ପଛ୍ ପଛ୍ ଯାଉଛେ। ଆଉ ଭିଡ଼ିଓ ବି ଇଠାନେ ଏଣ୍ଡ କଲି। ଆଶା କରୁଛେଁ ଭଲ୍ ଲାଗିଥିବା। ଦେଖା ହେମା ଆର୍।